ହେ ଫ୍ରେଣ୍ଡ, ଗୁଡ୍ ଇଭିନିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ମୁଇଁ ସୁଷମା ମୋର୍ ଭିଡିଓକେ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ କରୁଛେଁ। ଆଉ ଆଜି ବନିଥିଲା, ଷ୍ଟାର୍ଟିଂରୁ ବଟରସ୍କଚ୍ ବନିଥିଲା, ଗଲିକି ବନାଲି। ତାର୍ ପରେ ଟ୍ରଫଲ୍ ସବୁ ବନିଥିଲା, କ୍ରିମ୍ର, ରୋଜ୍ ଡିଜାଇନ୍ ଇ ସବୁ ଦେଇଛେଁ। ଷ୍ଟାର୍ଟିଂ ତନୁ ଲାଷ୍ଟ ତକ୍ ଦେଖବେ ବେଲେ ଜାନି ପକାବେ। ତ ଆଜି କାଣା କାଣା ମୁଇଁ କଲି, କାଏଁ କାଏଁ କେକ୍ ବନାଲି ଯେ ଭିଡିଓଟା ଦେଖୁନ୍। ତ ଇଟା ମୁଇଁ ବଟରସ୍କଚ୍ ବନଉଛେଁ, ବନେଇ ସାରଲିନ, ଦେଖଲେ ତ ଲେୟରିଂ ନୁ ଦେଲି ଏଛକା। ତ ଇଟା ମୁଇଁ ଉପରେ ଡିଜାଇନ୍ ଯେନ୍ ଥିଲା, ଏ ସବୁ ଡିଜାଇନ୍ ଦଉଛେଁ, କ୍ରିମ୍ର ସବୁ ଥିଲା। ଆଉ ଇଟା ଥିଲା 1 କିଲୋର ବଟରସ୍କଚ୍ ଥିଲା। 10 ବଜେ, ମାନେ ସକାଲର 10 ବଜେ ନେବାର୍ ଥିଲା, ହେଥିର୍ଲାଗି ମୁଇଁ ଆସ୍ଲି କି ପହେଲା ଇଟାକେ ବନେଇଦେଲେ, ପଛେ ବାକି ସବୁ ବନାଲି। ଇଟା ଅନଲାଇନ୍ ଅର୍ଡ଼ର ଥିଲା, ଚକୋଲେଟ୍ ଟ୍ରଫଲ୍। ଇଟା ପିଓର ଚକୋଲେଟ୍, ପୁରା ଖାଲି ଚକୋଲେଟ୍ ଥିସି ଏଥି, କ୍ରିମ୍ ଟିକେ ବି ନି ଥାଏ। ଆଉ ଇଟା ଲାଗିଛେ, ହାର୍ଟ ଲାଗିଛେ। ଇଟା ବି ଚକୋଲେଟ୍ ଟ୍ରଫଲ୍ ଥିଲା, ଇଟା 1 କିଲୋର ଥିଲା ହାର୍ଟ ସେପ୍। ଆଉ ଇଟା ସୁଗର ପେଷ୍ଟର ରୋଜ୍ ବନା ହେଇଛେ। ତ ଇଟା ମାନେ ସୁଗର ପେଷ୍ଟରେ କର୍ନଫ୍ଲୋର୍ ଟିକେ ଡାଲସୁଁ ତ, ମାନେ ଶୁଖା ବନବା କହିକିନା, ତ ହେଥିର୍ଲାଗି ମୁଇଁ ଟିକେ ହେଥିରେ ଅଏଲ୍ ମାରି ଦଉଛେଁ, ଟିକେ ଲାଇଟ୍ ଆସ୍ବା କହିକିନା। ଆଉ ଇଟା ମୁଇଁ ଗାର୍ନିଶ୍ ବନେଇଥିଲି ଚକୋଲେଟ୍ର, ଇଟା ଲଗେଇଛେଁ। ସେଟା ଫଟୋ ଦିଆ ହେଇଥିଲା ହେନ୍ତା ବନାବାର୍ ଲାଗି, ତ ମୁଇଁ ଫଟୋ ଦେଖିକିନା ଇଟା ବନେଇଛେଁ। ହେଥିର୍ଲାଗି ଷ୍ଟାର୍ଟିଂରୁ ନି ଦେଇ, ମୁଇଁ ବନେଇ ସାରଲି ଆଉ ଇଟା ଦେଇଛେଁ। ଫଟୋ ଦେଖି ଦେଖି ଗାର୍ନିଶ୍ ଏ ସବୁ ବାହାର୍ କରବାର୍ ଥିସି, ବନାବାର୍ ଥିସି। ଆଉ ଆଜି ଭିଡିଓ ଦେବାରେ ବହୁତ ଲେଟ୍ ହେଇଗଲାନ, ଆଇଲି ଆଉ ଟିକେ କାମ୍ ଥିଲା ହେଥିର୍ ଲାଗି। ଆଉ ଇଟା ଭନିଲା ଫ୍ଲେଭର୍ ଅଛେ, ଆଉ ଇଟା ଉପରେ କ୍ରିମ୍ର ରୋଜ୍ ସବୁ ବନା ହେଇଛେ, ଆଉ ଗ୍ରୀନ୍ ଗ୍ରୀନ୍ ପତ୍ତା। ଇଟା ତ ଦେଖଲେ ଦେଇ ଡବଲ୍ ଆସିଗଲା ସେ। ତ ଇ ସବୁ ଆଜିର ଥିଲା, ଆଜି ବନିଥିଲା। ଆଉ କାଉଣ୍ଟର୍ କେକ୍ କାଣା ଦେମି, ସବୁଦିନ ତ ଦେସି ହେଇ ନର୍ମାଲ୍ କେକ୍ ହିଁ ବନସି ହେଇ ସବୁ। ଆଉ ଆଜି ଆମର୍ ସବୁ ସାମାନ ଆସିଥିଲା। ଇଟା ଖାଇବାର୍ ବାଲା ହାର୍ଟ ଅଛେ, ସେନୁ ଅଛେ ପ୍ରଜାପତି, ରୋଜ୍ ମାନେ ଅଛେ, ଫ୍ଲାୱାର୍ ସବୁ ଅଛେ। ତ ଏଥିର୍ଲାଗି ଟିକେ ଦେଖେଇ ଦେସି କହେଲି, ହାର୍ଟ ମାନରେ ଲେଖା ହେଇଛେ, ମେସେଜ୍ ମାନେ ଲେଖା ହେଇଛେ, ହେଥିର୍ଲାଗି ଦେଇଦେସି ବୋଇଲି। ଠିକ୍ ଅଛେ, ରଖୁଁ, ବାଏ ବାଏ। ତ ଇନେ ରଖୁଁ ଭିଡିଓଟା। ଆଉ ଭିଡିଓଟା କେନ୍ତା ଲାଗଲା ଯେ କହେବେ ପ୍ଲିଜ୍ କମେଣ୍ଟରେ, ଆଉ ଯେନ୍ ମାନେ ନୂଆ ଅଛନ୍ ସବସ୍କ୍ରାଇବ୍ କରବେ। Bye bye.